ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଯେ ଭଗବାନଙ୍କର କୃପାରୁ ଆପଣମାନେ ଭଲରେ ଥିବେ, ଆଉ ଆମେ ବି ସମସ୍ତେ ଭଲରେ ଅଛୁ। ତ ଚାଲୁନ୍, ଆଜିର ବ୍ଲଗ୍କେ ଷ୍ଟାର୍ଟ କର୍ମା। ଆଉ ଆଜିର ବ୍ଲଗ୍ଟା ହେବା, ଆମେ କେନ୍କେ ଯାଉଛୁଁ, ସେନର୍ଟା ହେବା। ଆଉ କେନ୍କେ ଯାଉଛୁଁ ଯେ ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ ଥାଉନ୍, ଜାନି ପାରବେ। ଆଉ ଇଥର ତ ଆମେ କେନ୍କେ ଯିମୁ ଯେ ପୁରା ଫିକ୍ସ ବି ନାଇଁ କରି, ସଡନ୍ ବାହାରିଛୁଁ। ଯିବାର ମୋର୍ ପ୍ଲାନ୍ ହିଁ ନାଇଁ ଥାଇ କାହିଁ। ଆଉ ଆଜ୍ଞାକୁ ମୁଇଁ ନାଇଁ ବି କହିଥେଇ, ଆଜ୍ଞା ତ ନାଇଁ ଜାନିଥେଇ। ମୋର୍ ଭିଡ଼ିଓ ବନାବାର ଦେଖିକିରି, ସର୍ଟ ଭିଡ଼ିଓ ବନଉଥିଲି ଯେ ଦେଖିକିରି ଜାନି ପକାଲେ, ନାହେଲେ ନାଇଁ ଜାନିଥେଇ। ଆଉ ଆଜ୍ଞା ରେଡି ହେଇ ସାରିଲେନ, ମୁଇଁ ବି ରେଡି ହେଇଛେଁ। ତ ଚାଲୁନ୍ ଯିମା ଫେର୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଆମେ କେନ୍କେ ଯାଉଛୁଁ ଯେ ଆପଣମାନେ ଜାନି ପାରବେ। ଆଜ୍ଞା ରେଡି ହେଇକିରି ଫୋନ୍ ଥି କଥା ହଉଛନ୍, ଆଉ ମୁଇଁ ଇଟା ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ତ ଠିକ୍ ଅଛି, ଚାଲୁନ୍ ଯିମା। ଆଉ ଦେଖୁନ୍, ମୁଇଁ ପୁରା ରେଡି ହେଇଯାଇଛେଁ। ମୋର୍ ଶାଢ଼ୀଟା କେନ୍ତା ଦିଶୁଛେ ଯେ ବତାବେ। ଆଉ ମୁଇଁ ରେଡି ହେଇ ସାରିଲିନ, ତ ଠିକ୍ ଅଛି, ଚାଲୁନ୍ ଯିମା। ତ ଇଟା ଦେଖୁନ୍, ଆମେ ପାଖେଇ ଆସିଲୁ ମନ୍ଦିର। ଆଉ ବହୁତ ଦୁରିଆ ପଲେଇ ଆସିଲୁନ, ପୁରା କେତେ ସୁନ୍ଦର ଦେଖୁନ୍, ପୁରା ଚାଷ୍ ମାନେ ହେଇଛି। ତ ଦେଖବା ଲୋକମାନେ ନା ଟିକେ ଟିକେ। ତ ଇଟା ଆମେ ବନେ ଦୂର ପଲେଇ ଆସିଲୁନ ଘରୁ ବାହାରିକିରି। ଆମେ ବାଟେ ଭିଡ଼ିଓ ହିଁ ନାଇଁ କରି, କାରଣ ରାସ୍ତା ପୁରା ଖରାପ ରାସ୍ତା, ତ ହେଥିଲାଗି ଭିଡ଼ିଓ ନାଇଁ କରି। ତ ଇଟା ଜଷ୍ଟ ପହଞ୍ଚି, ଠାନେକେ ଅଟକିଛୁଁ, ପହଞ୍ଚିବାର ନାଇଁ ତାଲି ଅଟକିଛୁଁ ବେଲେ ଭାବଲି ଯେ ଭିଡ଼ିଓ ଟିକେ କରିଦେସି। ଆଜ୍ଞା ଇଟା ଅଟକାଲେ। ତ ଇଟା ଅଟକିଛୁଁ, ଦେଖୁନ୍ ପୁରା ଭୂତ ବାଗି ଦିଶି ଗଲିନ ବାଲ୍ ଉଡ଼ି ଉଡ଼ି। ଆଉ ଯେନ୍କେ ଯିବାର କଥା ସେନ୍କେ ନାଇଁ ପହଞ୍ଚିବାର ତାଲି, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ସେନ୍କେ ପହଞ୍ଚିଲେ ଫେର୍ ଯେନ୍ଟା ଦେଖବେ। ଆଉ ଇଟା ଆମେ ପହଞ୍ଚି ଆସିଛୁଁ ସମ୍ବଲପୁର ପାଖକେ, ସମ୍ବଲପୁର ପାଖକେ ବୋଧେ ହେଇଛୁଁ। ତ ଇଆଡ଼େ ମହାନଦୀ ଅଛେ, ମୁଇଁ ଆପଣମାନଙ୍କୁ ଦେଖାମି ଭିଡ଼ିଓ। ମହାନଦୀ ଆମେ ପାର କରୁଛୁଁ, କେନ୍ତା ସୁନ୍ଦର ପୁରା ଦିଶୁଛେ ଦେଖୁନ୍। ତ ଇଟା ଆମେ ପହଞ୍ଚି ଆସ୍ଲୁନ, ଆଉ ଇଟା ଆମେ ଆସିଛୁଁ ଉମା ମନ୍ଦିର୍କେ ଦର୍ଶନ କରବାର୍ ଲାଗି ବୋଲି। ଆଉ ସଡନ୍ ପ୍ରୋଗ୍ରାମ୍ ହେଲା, ଆଉ ସଡନ୍ ଆମେ ବାହାରିକିରି ହିଁ ଆସ୍ଲୁ। ଆଉ ତାପରେ ଇଟା ଆସ୍ଲା ପରେ ଦେଖୁନ୍, ଇନୁ ପୂଜା ସାମାନ ଘିନୁଛୁଁ। ଆଉ ଆମେ ଘରୁ ଲେଟ୍କେ ହିଁ ବାହାରିଥିଲୁ, ଆଉ ଇନକେ ପହଞ୍ଚିବାଟା ବି ଆମକୁ ବହୁତ ଲେଟ୍ ହେଇଗଲା, ପୁରା 12 କି 12:30 ହେଇଯାଇଥିଲାନ ଆମେ ଇନକେ ପହଞ୍ଚିଲୁ ବେଲେ। ତାପରେ ଇଟା ମୁଇଁ ପୂଜା ସାମାନ ମାନେ ଧରିଛେଁ ପୂଜା କରବାର୍ ଲାଗି। ପୂଜା କର୍ମା, ତାର୍ ପରେ ଯାଇକି ଫେର୍ ଖାନା ପିନା ଯେନ୍ଟା କରବାର୍ କଥା କର୍ମା। ଆଉ ଜଲ୍ଦି ବାହାରବାର୍ ପ୍ଲାନ୍ ଥିଲା, ବାକି କାଁ କରବେ, ଲେଟ୍ ହିଁ ହେଇଗଲା। ଆଉ ଯେତେବେଲେ ବି ଯେନ୍କେ ଯିବେ, ଘରୁ ସବୁ କାମ୍ ସାରବେ ଯିବେ ବେଲେ ତ ହେନ୍ତେ ହିଁ ଲେଟ୍ ହେସି। ଆଉ ଏତ୍କି ଦୁରିଆ ଆସ୍ବାର୍ ତ ଆମର୍ ପ୍ଲାନ୍ ନାଇଁ ଥାଇ, ହେଲେ ସଡନ୍ ପ୍ଲାନ୍ ହେଲା। ଆଉ ଆସ୍ବାର୍ ପୁରା ଏକଦମ୍ 90 କିଲୋମିଟର, ଆଉ ଯିବାର୍ ବି 90 ହେଇଯିବା, ପୁରା 180 କିଲୋମିଟର ହେଇଯିବା ଆମକୁ ଯିବାର୍ ଆସ୍ବାର୍। ତ ହେତ୍କି ଦୁରିଆ ଆମକୁ ଆସ୍ବାର୍କେ ପଡ୍ଲା। ପଡ୍ଲା ବେଲେ ସଡନ୍ ପ୍ରୋଗ୍ରାମ୍ ହେଲା, ଆସ୍ବାର୍କେ ମନ୍ ଲାଗଲା ତ ଆସି ଗଲୁ। ତ ଇଟା ଦେଖୁନ୍, ଆମେ ପଲେଇ ଆସ୍ଲୁ, ଇଟା ମନ୍ଦିର୍ ନିକେ ଯାଉଛୁଁ ଆମେ। ଆଉ ବହୁତ ବି ଆଖର୍ ପାଖର୍ କି ଆଉ ଦୁରିଆ ଦୁରିଆରୁ ବି ବହୁତ ଲୋକ୍ ଆଇସିଥିଲେ। ଇଟା ଦେଖୁନ୍, କେତେ ଭିଡ଼୍ ଭାଡ଼୍ ଲାଗୁଛେ ମନ୍ଦିରଟା ଦେଖବାର୍ ଲାଗି। ଆଉ ସୋମବାର ଦିନ ବି ତ ହେଥିର୍ଲାଗି ବୋଲି ବହୁତ ଲୋକ୍ ଭିଡ଼୍ ଲାଗୁଥିଲେ। ତ ଆଖର୍ ପାଖର୍ ବି ଆଇସିଥିବେ ବହୁତ, ଆଉ ବି ମାନେ ଏମ୍ପି ସାଇଡ୍ ଆଡ଼ୁ ବି ଥିଲେ, ମାନେ ତାକର୍ କଥାଠୁ ଜଣା ଯାଉଥିଲା ଯେ ସେମାନେ ଦେଖି ଆସିଥିଲେ। ତ ଦେଖିକିରି ଭଲ୍ ଲାଗଲା, ଆଉ ବହୁତ ଦିନୁ ଭାବନା ଥିଲା ଯିବାର୍ ଲାଗି ବୋଲି, ତ ଯାଇ ନାଇଁ ପାରୁଥି। ତ ଇଟା ଆସ୍ଲୁ, ଆଉ ମୁଇଁ ଯେବେ ବି ଆସିଥିଲି, ମାନେ ମୋର୍ ମ୍ୟାରେଜ୍ ଆଗରୁ ଘାଏ ଆସିଥିଲି, ତାର୍ ପରେ ଇଟା। ତ ସେତ୍କି ବେଲେ ପୁରା ଟିକେ ଅଲଗା ଅଲଗା ଲାଗୁଥିଲା, ଇହାଦେ ବି ବହୁତ କିଛି ମାନେ ନୂଆ ନୂଆ ଲାଗୁଛେ। ତ ଇଟା ଦେଖୁନ୍, ବାହାରେ ଆମେ ଠିଆ ହେଇକିରି ବତୀ ବୁତା ଅଗରବତୀ ସବୁ ବାହାରେ ଜଲା ହଉଥିଲା, ଭିତରେ ମନା କରା ହଉଥିଲା। ତ ବାହାରେ ଏଟା ମୁଇଁ ଜଲେଇ ଜୁଲା ଦେଲି, ତାର୍ ପରେ ଫେର୍ ଏଟା ପଲେଇ ଆସ୍ଲୁ, ପୁରା ଲାଇନ୍ ଲାଗିଛୁ। ଆଉ ଘଣ୍ଟେ 10-15 ମିନିଟ୍ ଆମକୁ ଲାଇନ୍ ହିଁ ଲାଗବାର୍କେ ପଡଲା। ତାରପରେ ଏଟା ମନ୍ଦିର ଭିତରକେ ଆସ୍ଲୁ। ଆଉ ସାଇଡ୍ରେ ଗୁଟେ ରୁଦ୍ରାଭିଷେକ ହଉଥିଲା, ତାର୍ ପରେ ପୂଜାପୂଜି ବି ହଉଥିଲା। ତ ହେଥିଲାଗି ବୋଲି ଭିଡ଼ ଭାଡ଼ ବହୁତ ଟିକେ ଥିଲେ। ତ ଆମେ ସାଇଡ୍କେ ଏଟା ପୂଜାପୂଜି କରିଦେଲୁ, ପୂଜା କରି ସାରିକି ତାପରେ ଯାଇକି ଫେର୍ ବାହାରମୁ। ତ ଦେଖୁନ୍ କେତେ ଭିଡ଼ ଭାଡ଼ ଅଛନ୍ ଯେ। ତ ଏଇଟା ମୋରଟା ପୂଜା ସରିଗଲାନ। ଆଉ ହେନ୍ତେ ବି ଜଲ୍ଦି ହରବଟ ହେଇକି ନଡ଼ିଆ ନୁଡ଼ି ଥୁଇ ଦଉଥାନ୍ ଆଉ ପୂଜାପୂଜି ଘାଏକେ କରି ଦଉଥାନ୍ ନ। ତ ଏଇଟା ମୁଇଁ ଦେଖୁନ୍ ସିନ୍ଦୁର ଦେଇଥିଲେ, ମୁଇଁ ମାଖୁଥିଲି ଏଇଟା, ଆଉ ଆଜ୍ଞା ମତେ ଟିକେ ଲଗେଇ ଦିଅ ବୋଇଲେ, ତ ମୁଇଁ ଏଇଟା ଲଗାଲି, ତାର୍ ପରେ ଫେର୍ ତାହାକୁ ଫେର୍ ଲଗେଇ ଦଉଛେଁ। ଆଉ ପୁରା ଗହଦ ଲାଗି ବୋଲି, ଗରମ ଲାଗି ବୋଲି ଯେନ୍ତା ମୁହୁଁ କାନ୍ ହେଇଯାଇଥିଲା ନ ଯେ ନାଇଁ କହୁନ ଖରାତି। ଆଉ ଲେଟ୍କେ ବାହାରଲୁ ବେଲେ ହେନ୍ତେ ହିଁ ଫେର୍ ଖରା ମାସର୍ ଦିନ, ଆଉ ଲେଟ୍କେ ବାହାରିଛୁଁ ବୋଲି ଲେଟ୍ ତ ହେଲା ହିଁ ହେଲା, କାଁ କର୍ମା। ତ ଏଇଟା ଦେଖୁନ୍, ସବୁଆଡ଼େ ଚାରିଆଡ଼େ ଆଜ୍ଞା ବୁଲି ବୁଲି ସବୁଆଡ଼େ ଟିକେ ଟିକେ ଏଇଟା ଭିଡ଼ିଓ କରିଦେଇଥିଲେ। ଆଉ ଭଲ୍ ଲାଗଲା, ଫାର୍ଷ୍ଟ ଟାଇମ୍ ଆସିଥିଲୁ, ଦୁଇ ଜଣ ଆସିଛୁଁ। ଆଉ ଏନ୍ତେ ହିଁ ଆମର୍ ଏନିଭର୍ସରୀ ପଡ଼ଲେ ଆମେ ଯେନ୍କି ହେଲେ ଗୁଟେ ମନ୍ଦିର୍, ଯେନ୍ ମନ୍ଦିର୍ ହେଲେ ଯାଏସୁଁ ଦର୍ଶନ କରବାର୍ ଲାଗି ବୋଲି। ଆଉ ପ୍ଲାନ୍ ଥିଲା ଅଲଗା ମନ୍ଦିର୍ ଯେନ୍କି ଯିବାର୍ ଥିଲା ଯେ ସେଟା ମୁଇଁ ଫେର୍ କେବେ ଗଲେ ମୁଇଁ ସେଟା ବତାମି, ବାକି ସେନ୍କି ନାଇଁ ଯାଇପାରଲୁ। ଆଉ ସଡନ୍ ପ୍ରୋଗ୍ରାମ୍ କରିକିରି ଇଆଡ଼କେ ହିଁ ପଲେଇ ଆସ୍ଲୁ ଆମେ। ତ ବହୁତ ବଢ଼ିଆ ଲାଗଲା, ଦେଖୁନ୍ କେତେ ବଢ଼ିଆ ସେଟା ଲାଗୁଛେ ମନ୍ଦିରଟା ଦେଖବାର୍ ଲାଗି ବୋଲି। ଆଉ ଇନର୍ ମନ୍ଦିରଟା ମାନେ ସଭେ ଜାନିଥିବେ, ଯେନ୍ ମାନେ ଆଇସଛନ୍ ତ ଜାନିଥିବେ, ଯେନ୍ ମାନେ ନାଇଁ ଆସି, ମାନେ ମନ୍ଦିରଟା ପୁରା ଟେଢ଼ା ଟେଢ଼ା, ବାଟ୍ ମାନେ ବି ଦେଖବାର୍ କେ ପୁରା ଟେଢ଼ା ଲାଗ୍ସି। ତ ଇଟା ବକ୍ର ମନ୍ଦିର ପୁରା ହେନ୍ତା। ଆଉ କିଛି ଗୁଟେ ଇନର୍ ହେନ୍ତା ଅଛେ ଯେ ମାନେ ସବୁ ଏନ୍ତା ଟେଢ଼ା ଟେଢ଼ା ଥିସି। ତ ତାର୍ ପରେ ଦେଖୁନ୍, ଆମେ ମନ୍ଦିରରୁ ପଲେଇ ଆସ୍ଲୁ। ଆଉ ଇଟା ଆମେ ଆସୁଛୁଁ ଯେନୁ ମାଛ୍ ମାନେ ଯେନ୍ ଥିସନ୍, ତ ସେ ମାଛ୍ ମାନକୁ ଖାଇବାର୍ ଲାଗି ଦେବାର୍ ଲାଗି ଆସୁଛୁଁ ଇଟା। ଆଉ ବହୁତ ଲୋକ୍ ସଭେ ଇନୁ ଘିନି ଘିନି ଆନୁଥାନ୍, ହେନୁ ବାଟେ ବିକୁଥାନ୍ ବି। 10 ଟଙ୍କା ଲେଖା ଦେଲେ ସେମାନେ କାଣା ଗୋଲ୍ ଗୋଲ୍ଟା ବନେଇଥିଲେ, ସେଟା ଆନିକିରି ଖାଇବାର୍ କେ ଦେବାର୍ ଲାଗି ବୋଲି ମାଛ୍ ମାନକର୍ ଲାଗି। ତ ଏଇଟା ମୁଇଁ ଧରିକିରି ଆସୁଛେଁ ତଲକେ, ଆଉ ଆଜ୍ଞା ପଛେ ପଛେ ଆସୁଛନ୍ ଭିଡିଓ କରତେ। ତ ଦେଖୁନ୍, ଇନୁ ମାଛ୍ ଦେଖବାର୍ ଲାଗି କେତେ ଲୋକ୍ ଆଇଛନ୍। ଆଉ ମାଛ୍ ଦେଖବାର୍ ଲାଗି ହିଁ ବହୁତ ଠାନୁ ବହୁତ ଲୋକ୍ ଆଏସନ୍। ପୁରା ବହୁତ ବଡ଼ ବଡ଼ ମାଛ୍ ମାନେ ଇନୁ ଥିଲା। ଆଉ ଯେନ୍ ମାଛ୍ ମାନେ ଥିଲା, କିଏ ମାଛ୍ ଇନର୍ ନାଇଁ ବି ଧରନ୍। ଆଉ ଆଗରୁ ଅଛେ, ମାନେ ସେଟା କେନ୍ତା ଯେ ଗୁଟେ ଅଛେ ଯେ ମୋର୍ ଦେଖବାର୍ ବି ସେଟା ବହୁତ ଇଚ୍ଛା ଥିଲା ଯେ ମାନେ ଇନର୍ ମାଛ୍ କେ ମାନେ ଜଣେ ଧରିକିରି କାଟୁଥିଲା, ତ ସେ ପଥର୍ ହେଇଯାଇଛେ ବୋଲି ନଦୀ ପାର୍ କରିକିରି ସିଆଡ଼େ ଯାଏସନ୍ ଦେଖି, ଯେନ୍ଟା କି ଆମେ ଫେର୍ ଦେଖିଯିମୁ ବୋଲି ହେଥିଲାଗି ଏନ୍କି ଆଇଛୁଁ। ତ ଇଟା ଦେଖୁନ୍, ମାଛ୍ ମାନକୁ ଦିଆ ହଉଛେ ଖାଇବାର୍ ଲାଗି, ତ କେନ୍ତା ହଉଛନ୍ ଦେଖୁନ୍, ପୁରା କେତେ ବଡ଼ ବଡ଼ ମାଛ୍। କ୍ଲିୟର ତ ଭଲ୍ କରି ଟିକେ ଜନା ନାଇଁ ଯିବାର୍, ଫିର୍ ବି ଯେତ୍କି ଜନା ଯାଉଛେ ଆପଣ ମାନେ ଦେଖୁନ୍। ଆଉ ଇଟା ମୁଇଁ ଦଉଛେଁ ମାଛ୍ ମାନକୁ ଖାଇବାର୍ ଲାଗି, ଗୁଟେ ଗୁଟେ କରି ଫିକୁଛେଁ ଦେଖୁନ୍। ଆଉ ଯେନ୍ତା ଫିକବେ କି ପୁରା ଏକଦମ୍ ଗୁଡ଼ା ଗୁଡ଼ା ମାଛ୍ ହେଇକିରି ସେ ଟିକେ ପୁରା ଟପ୍ ଟପ୍ ବେଟି ବେଟି ନେଇଯାଉଥାନ୍। ତ ଭଲ୍ ଲାଗୁଥାଏ ଏଟା ଦେବାର୍ ଲାଗି ଖାଇବାର୍ କେ, ମତେ ତ ବହୁତ ଭଲ୍ ଲାଗଲା ଦେଖିକିରି। ଆଉ ସଭେ ଯିଏ ବି ହଉ ଗଲେ ଇନକେ ସିଓର ଯାଏସନ୍ ଆଉ ମାଛ୍ ମାନକେ ଏନ୍ତା ଖାଇବାର୍ କେ ହିଁ ଦେସନ୍। ଆଉ ଇନୁ ଏନ୍ତା ଖାଇବାର୍ କେ ଦେସନ୍ ଯେନ୍ଟା ଖାଇବା, ସେଥିର୍ଲାଗି ବୋଲି ମାଛ୍ ମାନେ ପୁରା ବହୁତ ବଡ଼ ବଡ଼ ଅଛନ୍। ଦନାକେ ଭୁଲି ଦିଅ, ଦନା ଦେଇଦିଅ। ବିଚରେ କେନୁ ଖାଇବେ ଯିବ। ତ ଇଟା ଦେଖୁନ୍, ତାର୍ ପରେ ଆମେ ବସ୍ଲୁ ଇଟା ଡଙ୍ଗାଥି। ଆଉ ଇଟା ମୁଇଁ ଫାର୍ଷ୍ଟ ଟାଇମ୍ ଡଙ୍ଗାଥି ବଇଛେଁ, ମାନେ ଆଉ ଘାଏ ବି ଯେବେ ଆଇସିଥିଲୁ, ଯେତେବେଲେ ମୁଇଁ ନାଇଁ ବିହା ହେଇଥିଲି, ସେତ୍କି ବେଲର୍ କଥା ଇଟା। ତ ଡଙ୍ଗାଥି ବସବାର୍ ମନ୍ ଥିଲା, ବାକି କିଏ ନାଇଁ ବସଲି, ନାଇଁ ବସଲି, ହୀରାକୁଦ୍ ଗଲୁ ଯେ ବି ହେନ୍ତା ହେଲା। ବାକି ଇଥର ଆଜ୍ଞା ବସ୍ମା କାଁ ବୋଇଲେ। ତ ଇଟା ସଭେ ଦେଖୁନ୍ କେତେ ଲୋକ୍ ବସିଥିଲେ, ଆଉ ସଭେ ଯାଉଛୁଁ ଆମେ ସେ ପାହାଡ଼ ନିକେ, ସେଟା ଦେଖି। ତ ଇଟା ସଭେ ବସିଛୁଁ, ଦେଖୁନ୍ ପଛାଡ଼େ ଫେର୍ ଅଛନ୍, ଆଗଡ଼େ ବି ଥିଲେ, ତ ମୁଇଁ ସବୁଆଡ଼େ ଟିକେ ଟିକେ ଭିଡିଓ କରିଦେଇଛେଁ। ଖରା ଲାଗି ତ କେନ୍ତା ଲାଗୁଛେ। ଆଉ ଯେତ୍କି ଖରା ହଉଥିଲା ଯେ ନାଇଁ କହୁନ, ପୁରା ଖରା ଲାଗି କେନ୍ସି ମାନେ ଜନା ବି ନାଇଁ ଯାଉଥି ମୋବାଇଲ୍ ଥି ଭିଡିଓ ହଉଛେ କି ନାଇଁ ହଉଛେ। ମୁଇଁ ତ ନାଇଁ ହେଇ ବୋଲି ଭାବୁଥିଲି, ବାକି ହେଇଥିଲା ସବୁ ଭିଡିଓ ଯେନ୍ ଯେନ୍ଟା କରିଥିଲି। ଖରା ଲାଗି ବି ବିଲକୁଲ ବି ଦେଖି ନାଇଁ ହଉଥିଲା। ତ ଦେଖୁନ୍, ଇଟା ଆମେ ଡଙ୍ଗାରେ ଯେତ୍କି ଲୋକ୍ ବସିଥିଲୁ, ଆଗଡ଼େ ପଛାଡ଼େ ସବୁଆଡ଼େ ଟିକେ ଟିକେ କରିଦେଇଛୁଁ। ଆଉ ତାପରେ ଇଟା ଆମେ ପହଞ୍ଚି ଗଲୁନ ସେନ୍କେ। ତ ଇହାଦେ ଚଢ଼ମା ଉପରକେ, ଆଉ ସେନର୍ଟା ଦେଖମା। ଆଉ ଇ ଉପରୁ ସେ ପୁରା ମାନେ ସବୁଆଡ଼େ ନଜାରା ଦେଖୁନ୍ କେତେ ସୁନ୍ଦର ଲାଗୁଛେ ଦେଖବାର୍ ଲାଗି। ଆଉ ଯେଇଁ ଦେଖିବେ ଚାରିଆଡ଼େ ପୁରା ପାଏନ୍ ପାଏନ୍ ଥିଲା, ଆଉ ମଝି ଟିକେ ଟିକେ ପାହାଡ଼ ଟାଇପ୍ ର ଥିଲା, ଏନ୍ତା ମାନେ ଗଛ୍ ଖୁଁଟ୍ ଥିଲା, ବହୁତ ବଢ଼ିଆ ଲାଗୁଥିଲା ଦେଖବାର୍ ଲାଗି। ତ ଇଟା ଆମେ ଚାଲଲୁ ତାପରେ ଉପରକେ, ଆଉ ମୁଇଁ ଆଗୁ ଆଗୁ ଯାଉଛେଁ, ଆଜ୍ଞା ଆସୁଛନ୍ ପଛେ ପଛେ। ତ ଦେଖୁନ୍, ପାହାଡ଼ ଉପରେ ଇଟା ଏନ୍ତା ପାଉଁଚ୍ ପାଉଁଚ୍ ହେଇଛେ, ତ ଉପରକେ ହିଁ ଚଢୁଛୁଁ ଇଟା ଆମେ। 2 ବାଜି ଟାଇମ୍ ହେଇଯାଇଥିଲାନ। ତ ହେତ୍କି ବେଲେ ପୁରା ଦେଖୁନ୍, ଇଟା ଖରାଥି ଆମେ ଉପରକେ ଚଢୁଛୁ, ପୁରା ମତେ ଫେକ୍ ଫେକା ଲାଗି ଯାଉଥାଏ। ତ ଟିକେ ବାଟେ ଅଟକିଲି, ଫେର୍ ତାପରେ ଉପରକେ ଚଢ଼ଲି, ହେନ୍ତା ଅଟକି ଅଟକି କରି ଉପରକେ ଚଢ଼ତେଲ୍ ଯାଇଛେଁ। ତ ଇଟା ଦେଖୁନ୍, ଯେନ୍ କହେସନ୍ ଯେ ମାନେ ଜଣେ ମାଝିଟେ ମାଛ୍ କାଟୁଥିଲା ଆଉ ପଥର ହେଇଯାଇଥିଲା ବୋଲି, ତ ଇଟା ସେଟା। ବାକି ମୂର୍ତ୍ତି ଟାଇପ୍ ର ଏନ୍ତା ରଖା ହେଇଛେ। ଫାଷ୍ଟରୁ ମୁଇଁ ଭାବୁଥିଲି ଯେ ମାନେ ସେ ପଥରଟା ପୁରା ଯେନ୍ତା ସତେ ବନିଛେ ହେନ୍ତା ହିଁ ଅଛେ ବୋଲିକିରି। ବାକି ମୂର୍ତ୍ତି ଗୁଟେ ହେନ୍ତା ରଖା ହେଇଛେ ସେଟା। ଆଉ ଇଟା ଦେଖବାର୍ ମୋର୍ ବହୁତ ଇଚ୍ଛା ଥିଲା, ତ ସେଥିର୍ଲାଗି ବୋଲି ହେଟା ଉପରକେ ଆମେ ଆସିଥିଲୁ। ତ ଦେଖୁନ୍, ଇଟା ଉପରକେ ଆସଲା ପରେ ପୁରା ଉପରକେ ଯେତେବେଲେ ଚଢ଼ିଗଲୁ, ତାପରେ ଇଟା ଉପରେ ଇଟା ଏନ୍ତା ଅଛେ। ତ ଇଟା ହଉଛନ୍ ଯେନ୍ କାଲି ମା, ଯେନ୍ ଶିବ ଉପରେ ଯେନ୍ ଗୋଡ଼ ଥୁଇଥିସନ୍, ତ ସେଟା ଇଟା। ତ ଦେଖୁନ୍, କେଡ଼େ ମୂର୍ତ୍ତି ପୁରା ଇଟା କରାହେଇଛେ। ତାପରେ ଇଟା ଉପରୁ ସେ ଚାରିଆଡ଼େ ଟିକେ ଟିକେ କରାହେଇଛେ। ଦେଖୁନ୍, ଚାରିଆଡ଼ୁ ଦେଖବାର୍ କେ କେତେ, ଆଉ ଯେହିଁ ଦେଖିବେ ଇନୁ ପାଏନ୍ ପାଏନ୍ ହିଁ ହେନ୍ତେ ହିଁ ଥିଲା ସବୁଆଡ଼େ ଦେଖବାର୍ ଲାଗି। ତ ଦେଖୁନ୍, ଇଟା ମୂର୍ତ୍ତିଟା କେନ୍ତା ବଡ଼୍ ହେଇଛେ। ଆଉ ଇଟା ହେତ୍କି ବେଲେ, ଯେତ୍କି ବେଲେ ମୁଇଁ ଆସିଥିଲି, ଇଟା ନାଇଁ ଥାଇ ହେନ୍ତା। ତାପରେ ଇଟା ପାହାଡ଼ ଉପରୁ ସବୁଆଡ଼ଟା ଇଟା ଟିକେ ଟିକେ କରାହେଇଛେ। ଦେଖୁନ୍, କେନ୍ତା ପୁରା ଦିଶୁଛେ ସବୁଆଡ଼େ। ଆଉ ଏନ୍ତା ଭିଉ ମାନେ ଦେଖବାର୍ ଲାଗି ତ ବହୁତ୍ ବଢ଼ିଆ ଲାଗ୍ସି। ତ ଇଟା ଆଜ୍ଞା ପାହାଡ଼ ଉପରେ ଠିଆ ହେଇଥିଲେ, ସବୁଆଡ଼ଟା ଇଟା ଚାରିଆଡ଼େ ଟିକେ ଟିକେ କରିଦେଇଛନ୍। ତାପରେ ଡଙ୍ଗାରୁ ଇଟା ଉତରିକିରି ଆମେ ପଲେଇ ଆସ୍ଲୁ। ଆଉ ଇଟା ଯାଉଛୁ ମନ୍ଦିର୍ ନିକେ। ଆଉ ଇନୁ ଇହାଦେ ଭୋଗ୍ ଖାଏମୁ, ଆଉ ଭୋଗ୍ ଖାଇ ସାରିକିରି ତାପରେ ଫେର୍ ରେଷ୍ଟ ନେମା ଟିକେ ବୋଲଛୁଁ, ଅଟକିମୁ ଟିକେ, ବୁଲା କିନ୍ଦ୍ରା ଆହୁରି କର୍ମୁ। ତାର୍ ପରେ ଯାଇକି ଫେର୍ ଘରକେ ଯିମା। ତ ଇଟା ଦେଖୁନ୍, I love ହୁମା ଲେଖା ହେଇଛେ। ତ ଇଠାନେ ବି ଫଟୋ ଫୁଟା ହଉଥିଲେ, ବାକି କାଁ କରବେ, ଖରା ଲାଗି ବୋଲି କିଛି ଦିଶୁ ନାଇଁ ଥାଇ ଭଲ୍ କରି। ତ ଆମେ ସେନ୍କେ ଫଟୋ ହେବାର୍ ଲାଗି ଆଉ ନାଇଁ ଯାଇନ। ଆଉ ନାଇଁ ହିଁ, ଜଷ୍ଟ ଆଜ୍ଞା ହେନ୍ତା ଭିଡିଓ ଟିକେ ଟିକେ କରିଦେଇଛନ୍ ସବୁଆଡ଼ଟା। ଆଉ ବହୁତ୍ ଲେଟ୍ ହେଇଯାଇଥିଲାନ, ଭୋଗ୍ ବି ଲାଗିଥିଲାନ। ତ ଦେଖୁନ୍, ମନ୍ଦିର୍ ମାନେ ଆଉ ମନ୍ଦିର୍ର ବାଟ୍ ମାନେ କେନ୍ତା ଟିକେ ଟିକେ ଟେଢ଼ା ଟେଢ଼ା ଲାଗୁଛେ, ଆପଣମାନେ ଅନୁମାନ କରିପାରୁଥିବେ। ତାପରେ ଦେଖୁନ୍, ଇଟା ମନ୍ଦିର୍ରେ ଭୋଗ୍ ଦଉଥିଲେ, ତ ସେନୁ ଆମେ ଖାଇବାର୍ ଲାଗି ଇଟା ବସ୍ଲୁ। ଆଉ ଖାଇ ଖୁଆ ଦେମୁ ଭୋଗ୍ ଟିକେ ବୋଇଲୁ, ଆଉ ଠିକ୍ ସୁବିଧାରେ ଭୋଗ୍ ମିଲୁଛେ ତ କାଁ ହେଲେ ନାଇଁ ଖାଏମା ବୋଇଲୁ। ଆଉ ଇଟା ବହୁତ୍ ଲୋକ୍ ଖାଉଥିଲେ ବି ସେନୁ। ଆଉ ହେନ୍ତେ ବି ଆଜ୍ ସୋମବାର୍ ଦିନେ, ଆଉ ସୋମବାର୍ ଦିନ ବୋଲିକିରି ଭୋଗ୍ ମନ୍ଦିରର୍ ଖାଏମା ବୋଇଲୁ ଆଉ ଖାଏଲୁ। ଆମେ ତ ସୋମବାର୍ ଦିନ ହେନ୍ତେ ବି ମାଛ ମାଂସ କି ବାହାରର୍ କିଛି ତ ଖାଏବାର୍ ଲାଗି ନାଇଁ ମନ୍ କରେ କି ନାଇଁ ବି ଖାଏଁ। ତ ଇଟା ଆଜ୍ଞା ଖାଇ ବସିଛନ୍ ଆଉ ମୁଇଁ ଇଟା ଟିକେ ଭିଡିଓ କରିଦେଇଥିଲି। ତାପରେ ଇଟା ଆମେ ଖାଇ ଖୁଆ ସାରିକି ଟିକେ ରେଷ୍ଟ ନେଲୁ, ସେନୁ ଅଟକିଲୁ, ଟିକେ ଖରା ଗଲା, ତାର୍ ପରେ ଆମେ ବାହାରି ଆଇଲୁ। ତ ଠିକ୍ ଅଛେ ଫ୍ରେଣ୍ଡ, ଆଜିର ଭିଡିଓକେ ଏତ୍କି ଥି ଏଣ୍ଡ କର୍ମା। ଆଉ ଭିଡିଓ ଯଦି ବି ଆପଣଙ୍କୁ ଭଲ୍ ଲାଗଲା, ପ୍ଲିଜ୍ ଲାଇକ୍ ଟେ କରବେ ଆଉ କମେଣ୍ଟ ଟେ କରବାରଟା ବିଲକୁଲ ବି ନାଇଁ ପାସରିବେ। ତ ଠିକ୍ ଅଛେ, ରହୁଛେ।